ହ୍ୟାଲୋ ଫ୍ରେଣ୍ଡ, ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଉ ଆମେ ଫେର୍ ଭଲରେ ଅଛୁଁ। ତ ଇଟା ଶୁଆ କରି ଉଠଲି ଆଉ ଇଟା ଯେନ୍ କପଡ଼ା ଲତା ସକାଲେ ଧୁଇଥିଲି, ସେଗୁଡ଼ାକ ଗୁର୍ଦୁଟେ ଗଦେଇ ଦେଇଥିଲି। ତ ଇଟା ମୁଇଁ ଚଉତବାର୍ ଆରମ୍ଭ କଲି। ଆଉ ଇଟା ଟାଇମ୍ ହେଇଗଲାନ, 4 ବଜିଛେ। ଆଉ ବାବୁ ଛୁଆ ଫେର୍ ଶୁଇଥିଲାଟା ଉଠିଗଲା। ଆଉ ଇଟା ମୋର୍ କପଡ଼ା ଚଉତୁଛେଁ, ଆଉ ସେ ବାହାରେ ଇଟା ଗୁପଚୁପ୍ ଖାଉଛେ। ଆଉ ଗୁପଚୁପ୍ ଖାଉଛେ ଯେ ଏତେ ଝାଲ୍ ଅଛେ। ଇଟା ଗୁପଚୁପ୍ ଯେନ୍ ଖାଉଛେ, ସେଥି କେତେଟା ଝାଲ୍ ଅଛେ ଯେ କିଏ ଜାନିଛେ, ଗୁଟେ ତିନିଟା କି କେତେଟା ଗୁପଚୁପ୍ ଆନିଥିଲା। ଆଉ ମୁଇଁ ଭିତରୁ ଦେଖୁଛେଁ ଇଟା ତାର୍ ରକମ୍। ତ ଇଟା ସେ ଭିତରେ ବୋତଲଟା ଥିଲା, ସେଟାକେ ଧରିକରି ଆନଲା। ଆଉ ଗୁଟେ ଗୁପଚୁପ୍ କେ ଗୁଟେ ଗ୍ଲାସ୍ ପାନି ପିଉଛେ, କେତେ ଝାଲ୍ ଅଛେ ଯେ। ଆଉ ଆପଣମାନେ ଫେର୍ ଦେଖୁନ୍ ତାର୍ କେନ୍ତା ରକମ୍ ଗୁରାକ। ତାର୍ ରକମ୍ ଗୁରା ଦେଖି ଦେଖିକିରି ମାନେ କେନ୍ତା ଲାଗିଗଲା। ତ ଇଟା ମୁଇଁ ତାକେ ଚିନି ଟିକେ ଚଲ୍ ଖାଇବୁ କହିକିରି କହୁଥିଲି। ତ ଇଟା ସେ ମୁଇଁ ଚିନି ନି ଖାଏଁ, ପାଏନ୍ ପିଇଦେଲି କହେଲା, ଆଉ ଫେର୍ ଟିକେ ପାଏନ୍ ପିଇ ପକଉଛେ। ଆଉ ଇଟା ସରଲା ଗୁପଚୁପ୍ ଖିଆ, ଆଉ ଏଖେନ୍ ଯିମୁ ଆମେ ତେଲ୍ ଚଢ଼ା। ପଲେଇ ଆଇଲୁନ, ତେଲ୍ ଚଢ଼ା ଯେନ୍ କହୁଥିଲି ସେମାନଙ୍କର୍ ଘର୍। ଆଉ ଇଟା ପାଖେ ନ ଘର୍ ଅଛେ, ଗୁଟେ ଘର୍ ଛାଡ଼ିକିରି। ତ ଦେଖୁନ୍, ଇଟା ଆମେ ପଲେଇ ଆଇଲୁ। ଆଉ ଆମକେ କାକି କହେସନ୍ ଝିଆରୀ ଆନ୍ ବୋଲିକିରି ଆମେ ତେଲ୍ ନି ଚଢ଼ାବାର୍। ତ ଡାକିଥିଲେ ତେଲ୍ ଚଢ଼ାବାର୍, ଲେକିନ୍ ଛୁଆ ଗୁରାକ ଛୋଟ୍ ଛୋଟ୍ ଅଛନ୍, କେ ଚଢ଼ାବା? ତ ସେଥିର୍ଲାଗି ଆମେ ଟିକେ ଖାଲି ଭାବ୍ଲୁ ବୁଲିକରି ଚଲ୍ ଆସ୍ମା କହେଲୁ। ଇଟା ମୁଇଁ ଆଉ ତାର୍ ମାନେ ମୋର୍ ଦେରେନ୍ ଯେନ୍ ଅଛେ, ସେ ତାର୍ ସାଙ୍ଗେ ଇଟା ପଲେଇ ଆଇଲୁ ଦେଖବାର୍ ଲାଗି। ତ ଇଟା ଦେଖୁନ୍, ତେଲ୍ ଚଢ଼ା ଆରମ୍ଭ ହେଇଯାଇଛେ। ଆଉ ମୁଇଁ କିଛି କରିନି, ମାନେ ସନ୍ଧ୍ୟା ଦେଇ ସାରଲି, କପଡ଼ା ଲତା ଚଉତି ଦେଲି। ଆଉ ଇଟା ଦୁକାନ୍କେ ସେ ବଡ଼୍ ବାବୁ ଦେଖୁଛେ, ତ ମୁଇଁ ଟିକେ ଯିସି ବୁଲି ଆସ୍ବି କହେଲି, ଏଇଟା ପଲେଇ ଆଇଛୁ। ଆଉ ଇନୁ ଗଲେ ମୁଇଁ ସେନୁ ଫେର୍ ଅଟା ଚିଟକିବି ଆଉ ରୁଟି ବନାବି। ତ ଇଟା ଦେଖୁନ୍, ତାଙ୍କର୍ ଘରେ କେତେଟା ଛୁଆ ଥିଲେ, ପୁରା ଏନ୍ଜୟ କରି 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 ହଲ୍ଦି ମାଖୁଛନ୍। ଆଉ ଆପଣମାନେ ଫେର୍ ଏନ୍ଜୟ କରୁନ୍। ଆଉ ଆପଣମାନେ ତେଲ୍ ଚଢ଼ା ଦେଖଲେ, ଆଉ ଇଟା ସିଧା ମୁଇଁ ପଲେଇ ଆଇଲିନ ଘରକେ। ଆଉ ଟାଇମ୍ ହେଇଥିଲାନ 8:30। ତ ଇଟା ମୁଇଁ ଅଟା ଚିଟକିବା ଆରମ୍ଭ କଲି। ଆଉ କାଁ କରବେ, ଛୁଆଟା ମୋର୍ ଖାଇ ନି ଖୁଜେ ଭାତ୍, ତ ସେଥିର୍ଲାଗି, ନାଇଁ ତ ଭାତ୍ ଅଛେ ସକାଲରଟା। ତ ଇଟା ମୁଇଁ ଅଟା ଚିଟକିବା ଆରମ୍ଭ କରିଦେଲି। ଆଉ ଅଟା ଚିଟକିକିରି ଇଟା ରୁଟି ବନାବା ଷ୍ଟାର୍ଟ ଫେର୍ ହେଇଗଲା। ଆଉ ବେଶୀ ନି ବନାବାର୍, 10ଟା ନ ବନେଇଛେ। କାଏଁଯେ କି ଛୁଆ ଖାଲି ଖାଏସି ଆଉ ମା ଖାଏବେ, ଆଉ ଯେନ୍ ଭାତ୍ ଟିକେ ଅଛେ ଆଉ ରୁଟି ଦୁଇଟା ମିଶେଇକିରି ମୁଇଁ ଖାଇଦେବି। ଆଉ ଯଦି ରୁଟି ହେଇପାରେ, ରୁଟି ନ ଖାଇଦେବି। ତ ରାତିର୍ ବେଲା ବେଶୀ ନି ଖାନ୍, ତ ମାତ୍ର 12ଟା ବନେଇଛେ। ଆଉ ଇଟା ଦୁକାନ ଖାପା ଟାଇମ୍ ହେଇଗଲା। ତ ମୁଇଁ ଦୁକାନ୍‌କେ ଖାପି ଦେସି କହେଲି, ଏଇଟା ଖାପି ଦଉଛେଁ। ଆଉ କାଣା କି, 8:30 ହେଇଯିବା ହେଲେ କିନି କାଣା କି ସମସ୍ତେ ନିଜ ନିଜର୍ଟା ଖାପିକରି ଭିତରେ ରହିଯିସନ୍। ତ ସେଥିର୍ଲାଗି ଦୁକାନ୍ଟା ଫେର୍ ମାନେ ବେଶୀ ଦେର୍ ଖୁଲା ନି କରେ। ଆଉ ଖାପି ଦେସି। ଆଉ ଯେ ଡାକବା ଭିତରେ ଡାକସନ୍ ନ, ବୋଇଲେ ଖୁଲିକରି ଫେର୍ ଦେସି। ଦୁକାନ୍ ଖାପଲା ପରେ ଦିନ ଭର୍ ତ କରା ହେଇଥିସି କାମ୍, ତ ରାତି ଟିକେ ଜଲ୍ଦି ଶୁଇବୁ କହେସନ୍। ତ ସେଥିର୍ଲାଗି ମୁଇଁ ଇଟା ବନ୍ଦ କରିଦେଲି ଦୁକାନ୍ ଆଉ ଇଟା ଖାଇବାର୍ ଆରମ୍ଭ କଲି। ମା ଆଉ ବାବୁ ଖାଇଲେନ, ଆଉ ଛୋଟ୍ ବାବୁ ଯାଇଛେ କାକା ଘର୍, ସେ ସବୁଦିନ କାକା ଘରେନ ଖାଏସି। ତ ଇଟା ଦେଖୁନ୍, ଯେନ୍ ବଚିଥିଲା ରୁଟି ଦୁଇ ତିନିଟା ଯେନ୍ ଅଛେ, ସେ ଖାଇଦେସି କହେଲି। ଆଉ ଭାତ୍ ଫେର୍ ଅଛେ, ଭୋକ୍ ଯଦି ପେଟ୍ ନି ଭରଲା ହେଲେ ଭାତ୍ ଫେର୍ ଖାଇଦେବି କହେଲି, ଆଉ ସେଥିର୍ଲାଗି ରୁଟିଟା ପହଲା ଖାଇଦଉଛେଁ। ଯଦି ରୁଟି ହେଇଯିବା ହେଲେ ତ ତିନିଟା ରୁଟି ଅଛେ। ଆଉ ସବଜିଟା ମାନେ ଭୁଜିରୁ ଆନଲା ଥିଲା, ତ ସେଥିର୍ଲାଗି ଟିକେ ଝାଲ୍ ଥିଲା। ଆଉ ପାର୍ଟିର ଗୁରା ଝାଲ୍ ନଥିସି। ମୁଇଁ କାଁ କରୁଛେଁ ନା, ମଟର୍ ଚନା ଦିଆ ହେଇଥିଲା, ତ ସେଟାକେ ବାଛି ବାଛି ଖାଇଦେଲି। ଆଉ ମସରୁମ୍ଟା ଟିକେ କମ୍ ଝାଲ୍ ଥିଲା, ସେଥି ନ ଖାଇଲି। ଆଉ ଖାଇଲା ବେଲେ ଇଟା ଦୁକାନୀ ଡାକଲେ ବି ଥର୍ ଥର୍ ଉଠି ଉଠିକି ଭିତର ଆଡ଼େ ଦଉଥିଲି ସାମାନ୍। ତ ଇଟା ପହଲା ଗଲି, ଦୁକାନ୍ ଖୋଲଲି ଆଉ ଫେର୍ ବସିଗଲି। ତ ସେମାନେ ଫେର୍ ଆସଲେ, ଆଉ ଥରେ ଫେର୍ ଗଲି, ଆଉ ଥରେ ଥରେ ଏନ୍ତା କଲେ ବେଲେ ଲାଷ୍ଟକେ ଟିଭିକେ ଚଲେଇଦେଲି। ଆଉ ଇଟା ବସଲି ଆଉ ସେନ ଖାଇଲି। ତ ଝାଲ୍ ଥିଲା ସବଜି, ତ ସେଥିର୍ଲାଗି ବାଛି ବାଛି କରି ଇଟା ଖାଉଛେଁ। ଆଉ ଖାଇ ସାରଲା ପରେ ଇଟା ଦୁକାନେ ଯେନ୍ ବିକ୍ରି ହେଇଥିଲା ପଇସା ବାବୁ ଛୁଆ ସବୁ ବାହାର କରି କରି ଗଦେଇଥିଲା ପଲଙ୍କ ଉପରେ। ତ ଇଟା ମୁଇଁ ଗନି ଦେସି କଲି, ଗନି ଦଉଛେଁ ବେଲେ ସେ ଫେର୍ ମୁଇଁ ଗନବି କହୁଥିଲା ଆଉ ଗଦେଇଥିଲା ସବୁ। ଆଉ ଯେନ୍ ତାର୍ ଗୁଟେ କୁପିଟେ ଅଛେ ବାଘ ଛୁଆଟେ, ତ ସେଟା ଭିତରେ ଭରିଥିଲି ପଇସା ଗୁରାକେ ସବୁ ଆନିକରି ଗଦାଲା ଆଉ ସେନୁ ଗନୁଥିଲା। ତ ଏଇଟା ଆମର୍ ରାତି ଶୋଇବା ଟାଇମ୍ ଥିଲା। ତ ଏଖେନ୍ ଏଇଟା ଗନି ସାରଲାନ। ଆଉ ଶୋଇମାନେ ତ ସମସ୍ତଙ୍କୁ ଗୁଡ୍ ନାଇଟ୍, ଦେଖା ହେମା ସକାଲେ। ଆଉ ଦେଖ ମସ୍ତି କେନ୍ତା କରୁଛେ ପଇସା ଥିକି। ଆଉ ଏଇଟା ଶୋଇବା ଟାଇମ୍ ହେଇଗଲାନ। ଏଖେନ୍ ଟିକେ ରାନ୍ଧି ଦେବାର ଅଛେ ଆଉ ସ୍କୁଲ ମିଟିଂ ଯିବାର ଅଛେ। ତ ସ୍କୁଲ ଟାଇମ୍ ଦେଇଛନ୍ 12 ବଜେ। ଆଉ ଯେନ୍ ରେସିପି ହେବା ଆପଣମାନଙ୍କୁ ଯଦି ଦେଖେଇ ପାରିଲେ ଦେଖାବି। ଆଉ ଭିଡ଼ ଭଡ଼କା ଥି ତ ରେସିପି ଭିଡ଼ିଓ କରୁଥ କଲେ ନାଇଁ କରି ହୁଏନ, ସେଥିର୍ଲାଗି ଭିଡ଼ିଓ ଫିଡ଼ିଓ ନି କରବାର୍। ଆଉ ଏଇଟା ମୁଇଁ ଏଖେନ୍ ରାନ୍ଧବା ଷ୍ଟାର୍ଟ କରିଦେବି। ଆଉ ଜଲ୍ଦି ଜଲ୍ଦି ସାରବି ହେଲେ ଫେର୍ ଜଲ୍ଦି ଟିକେ ଯିବି, ତ ସେଥିର୍ଲାଗି ଦେଖା ହେମା। ଆଉ ଇଟା ପଲେଇ ଆଇଲି ସିଧା ରନ୍ଧା ଘର୍। ଆଉ ପୂଜା କଲା ଟାଇମ୍ ଥିନ ମୁଇଁ ଦାଏଲ୍ ବସେଇଦେଲି ପହେଲା, ସେନୁ ପୂଜା କଲି। ତ ତିନିଟା ସିଟି ମାରବାକେ ଦାଏଲ୍ର ହାଲତ୍ ନି କହୁନ୍, ଆମିଲ୍ ବନିଯାଇଥିଲା ପୁରା। ଆଉ ଏଇଟା ଦାଏଲ୍କେ ମୁଇଁ ପରଜିଥିଲି ଟମାଟର୍, ଲେସୁନ୍, ମିର୍ଚା ଦେଇକିରି ଆଉ ସୁର୍ଷୋ ଦେଇକିରି। ଆଉ ଏଇଟା ଦେଖୁନ୍, ପୁରା ପାଏନ୍ ବନିଯାଇଛେ, ଆମିଲ୍ ତୁନ୍ ମେତା ଦିଶୁଛେ। ଆଉ ସେନୁ ହେଇକରି ଏଥିନ ମୁଇଁ କାଁ କରିବି, ଟମାଟର୍ ଟିକେ ବନେଇଦେବି। ବଡ଼୍ ବାବୁ ଟମାଟର୍ ଖାଏସି, ଦାଏଲ୍ ଖାଇ ନି ଖୁଜେ, ତ ସେଥିର୍ଲାଗି ନ ଆଉ ଟମାଟର୍ ଥି ଚିନି ଦେସି, ଚିନି ନି ଦେଲେ ଫେର୍ ନି ଖାଆନ୍। ତ ଏଇଟା ଦେଖୁନ୍, ଟମାଟର୍ କାଟିକି ରଖା ହେଇଛେ। ଆଉ ଫୁଲକୋବି କାଟିଛେ, ଯେନ୍ଟାକି ଫୁଲକୋବି ଭଜା ଭାଜବି। ତ ଆପଣମାନଙ୍କୁ ପୁରା ରେସିପି ଦେଇ ନି ପାରେ, କାହିଁକି ଭିଡ଼ିଓ କରବାର୍ ଲାଗି ଡେର୍ ହେଇଯିବା। ତ ସ୍କୁଲ ଯିବାର ଅଛେ ସେଥିର୍ଲାଗି। ତ ଦେଖୁନ୍, ଏଇଟା ଟମାଟର୍ ଚଟନି ବନିଗଲା ଆମର୍। ଆଉ ଏଇଟା ମୁଇଁ ରାନ୍ଧି ବାଢ଼ି ସାରଲି ଆଉ ସ୍କୁଲ ଯାଇକିରି ଏଇଟା ପଲେଇ ଆଇଲି ନା। ଆଉ ଏଇଟା ଟାଇମ୍ ହେଇଛେ 2:20 କେତେ ହେଇଯାଇଛେ ଟାଇମ୍ ସ୍କୁଲ ନୁ ଆଇବାର୍କେ। ଆଉ ମତେ ବହୁତଟେ ଭୋକ୍ ଲାଗୁଥିଲା ବେଲେ ଗୁଟେ ଥାଲି ଥିନ ସବୁ ବାହାର କରିକିରି ଏଇଟା ମୁଇଁ ସବୁ ଖାଇ ଦଉଛେଁ। ଆଉ ଭୋକ୍ ବହୁତଟେ ଲାଗୁଥିଲା କହନ, ବେଲେ ସେଥିର୍ଲାଗି ମୁଇଁ ଗୁଟେ ଥାଲି ଥିନ ସବୁ ଆନି ପକାଲି, ଡେରି ନି କଲି। ଆଉ ମୁଇଁ ଭଏସ୍ କଭର୍ ଦଉଛେଁ ବେଲେ ନା ଗାଡ଼ି ମଟର୍ ବହୁତଟେ ଯାଉଛେ ଆଉ ସାଉଣ୍ଡ ହଉଥିବା। ଆଉ ସେଥିର୍ଲାଗି ମାଫ୍ କରବେ। ଆଉ କାଣା କି ଏଖେନ୍ ଏଇଟା ଖାଇ ସାରଲା ପରେ ଟ୍ୟୁସନ୍ର ଟାଇମ୍ ହେଇଯିବା। ଆଉ ଟ୍ୟୁସନ୍ର ଟାଇମ୍ ହେଇଗଲା ବୋଲିକି ସେ ବାବୁ ଚାରିଥର ମତେ ଆସିକି କହିଲାନ, ତ ମୁଇଁ ତାକେ ଟିକେ ପଢ଼ାବି। ଆପଣମାନେ କଣ୍ଟିନ୍ୟୁ ରୁହନ୍ତୁ ବ୍ଲଗ୍ରେ, ଆଉ ତାର୍ ପାଠ୍ ପଢ଼ା ଟିକେ ଦେଖି ପକଉନ୍, ସେ କେନ୍ତା ପଢ଼ୁଛି ସେଟା। INSECT। ସେଟା C ନା। JUICE। Juice, juice ମାନେ ଭଲ ଲାଗ୍ସି। KNING। ରାନୀ, ରାନୀ ମାନେ ରାନୀ। P, ବତୀ, ବତୀ ମାନେ ବତୀ। BO, mango, mango ମାନେ ଆମ୍ବ। NUT, ମଞ୍ଜି, ମଞ୍ଜି ମାନେ ମଞ୍ଜି। ORANGE, ଲେମ୍ବୁ, ଲେମ୍ବୁ ମାନେ କମଳା। R, R, OT, ARROT, parrot, parrot ମାନେ ମିଟୁ। ଶୁଆ, ଶୁଆ। ଶୁଆ। QUEEN, queen, queen ମାନେ ରାନୀ। RABBIT, rabbit, rabbit ମାନେ ଠେକୁଆ। RABBIT, rabbit, rabbit ମାନେ ଠେକୁଆ। SUN, FLOWER, ସୂର୍ଯ୍ୟମୁଖୀ, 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 ସୂର୍ଯ୍ୟମୁଖୀ ମାନେ। TIGER, tiger, tiger ମାନେ ବାଘ। ଆଉ ଇଟା ଥିଲା ଆମର୍ ଆଜିର୍ ଭିଡିଓର। ତ ଆପଣମାନେ ଦେଖଲେ ପାଠ୍ କେନ୍ତା ପଢ଼ୁଛେ ଯେ। ଯଦି ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର୍ କରବେ ଫ୍ୟାମିଲି ଆଉ ଫ୍ରେଣ୍ଡ ସଙ୍ଗେ। ଆଉ ଯଦି କିଏ ନୂଆ ଅଛନ୍ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ।